ଯେନ୍ ରାନୀ ହାର କେ 200-300 ଲୋକ ଉପରେ ଖୁଜିଥିବେ, ନି ମିଲୁଥି, ସେଟା ଏବେ ମୋର ଦୁକାନେ ପହଞ୍ଚି ଯାଇଛେ। ତାର କ୍ୱାଲିଟି ଆର୍ ଡିଜାଇନ ଦେଖୁନ୍, ଡିଜାଇନ ଦେଖୁନ୍, ଏକଦମ ଏକ ସେ ଏକ ଡିଜାଇନ, ବହୁତ ପୁରା ପ୍ରିମିୟମ କ୍ୱାଲିଟିରେ ବହୁତ ବଢ଼ିଆ ଲାଗବା। ଆର୍ ପୁରା ପଥରରେ ରହବା, ଦେଖୁନ୍, ପୁରା ଏକଦମ ପିଙ୍କ କଲର ପଥର ରହବା, ସାଇଡ ସାଇଡ ହ୍ୱାଇଟ ଷ୍ଟୋନ ଏଡି ପଥରରେ ରହବା। ଆର୍ ତାର ସାଙ୍ଗେ ସାଙ୍ଗେ ତାର କାନଫୁଲ ରହବା। ଆର୍ ଯେତେ ବି ରାନୀ ହାର ଆସିଛେ, ସବୁଥିର କାନଫୁଲ ଆସିଛେ, ବୁଝଲେ କି ନି? ବହୁତ ବଢ଼ିଆ କ୍ୱାଲିଟିରେ। ଇ ପିସଟେ ଦେଖୁନ୍ ଆପଣ, ଇ ପିସଟେ ବହୁତ ବଢ଼ିଆ ସୁନ୍ଦର ଲାଗୁଛେ, ବହୁତ ଏକ ସେ ଏକ। ତାର ଝରା ଦେଖୁନ୍ ଆପଣ, ବହୁତ ବଢ଼ିଆ ଲାଗୁଛେ ଝରା ଦେଖୁନ୍, ବହୁତ ସୁନ୍ଦରରେ ଝରା ଆସିଛେ। ଯାହାକେ ବି ନେବାର ଅଛେ, ଶ୍ରୀରିୟା ଫ୍ୟାନ୍ସି ଷ୍ଟୋର କେ ଆସ ଆର୍ ନେଇ କରି ଯାଅ, ୟା ଅନଲାଇନ ତଲେ ସ୍କ୍ରିନରେ ନମ୍ବର ଦିଆ ହେଇଛେ, କରି ପାରବ, ବୁଝଲେ କି ନି? ଯେ ବି ମୋର ଆଇଡି କେ ଫଲୋ ନି କରବାର ତାହେଲେ, ଏବେ ସବସ୍କ୍ରାଇବ ନି କରବାର ତାହେଲେ ସବସ୍କ୍ରାଇବ କରି ପାରବ। କାଏଁ ଲାଗି ବୋଇଲେ ଆଗକେ ବହୁତ ବଢ଼ିଆ ବଢ଼ିଆ ଅପଡେଟ ମାନେ ଆସବା, ପୁରା ସବୁ ପ୍ରାଇସ ସଙ୍ଗେ ରିଭିଲ କରା ହେବା। ଏକଦମ ବଢ଼ିଆ ବଢ଼ିଆ ଡିଜାଇନରେ ଆସିଛେ ଦେଖୁନ୍, ପୁରା ସ୍ମଲ ସାଇଜରେ ସବୁଥିର ଝରା ଭାଇ ଏକଦମ ବଢ଼ିଆ ରହବା, ଜାନଛ କି ନି? ଖାଲି କ୍ୱାଲିଟି ଦେଖ, ଗୁଟେ ଥର ଦେଖ, ଏକଦମ ଗଜବ ଗଜବ କ୍ୱାଲିଟିରେ ଆସିଛେ। ଇ ପିସଟା ଭାଇ ଆପଣ ଯଦି ବି ପଛେ ନେମି ବୋଲବେ ବୋଇଲେ ଆପଣଙ୍କୁ ମିଲି ନି ପାରେ ନା। ଡିଜାଇନ ଏନ୍ତା ଅଛେ କି ସବକର ନଜର ଗୁଟେ ଥିର ଉପରେ। ଏକଦମ ବଢ଼ିଆ ବଢ଼ିଆ ଜିନିଷ ମାନେ ଆସିଛେ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଜିନିଷ, ପୁରା ସୁନା ବାଗି ଚମକ ରହବା। ପିଙ୍କ କଲର ପଥର ଏଡି ଷ୍ଟୋନରେ ରହବା, ହ୍ୱାଇଟ ପଥର ବି ରହବା। ପଥର ବାଲା ବହୁତ ଲୋକ ମାଗୁଥିଲେ। ଇ ପିସଟେ ଦେଖୁନ୍, ପୁରା ସ୍କୋୟାରରେ ଆସିଛେ, ଏକଦମ ବହୁତ ବଢ଼ିଆ ପ୍ୟାଟର୍ନଟେ ଆସିଛେ ଦେଖୁନ୍, ପୁରା ତାର ଲମ୍ବା, ତାର ମାଲି ବି ଦେଖୁନ୍, ଏକ ସେ ଏକ ବଢ଼ିଆ ବଢ଼ିଆ ମାଲି ଅଛେ। ଆର୍ ଫେର ଇ ପିସଟେ ଦେଖୁନ୍, ଇଟା ବହୁତ ଏବେ ଟ୍ରେଣ୍ଡିଂରେ ଅଛେ, ବୁଝଲେ କି ନି? ଦେଖୁନ୍, ଡିଜାଇନ ଦେଖୁନ୍, ବହୁତ ସୁନ୍ଦର ଲାଗବା ଇ ଡିଜାଇନ। ଆର୍ ଇ ଡିଜାଇନ ବହୁତ ଚଲୁଛେ ଏବେ ମାର୍କେଟରେ, ପୁରା ଟ୍ରେଣ୍ଡିଂରେ ଅଛେ। ଆପଣ ଅନଲାଇନ ବି ଦେଖି ପାରବେ, ଇ ଡିଜାଇନ ବହୁତ ଟ୍ରେଣ୍ଡିଂରେ ଅଛେ। ଆର୍ ତାର ସାଙ୍ଗେ ସାଙ୍ଗେ ତାର କାନଫୁଲ ବି ଅଛେ, ଦେଖୁନ୍, କାନଫୁଲ ବି ବହୁତ ସୁନ୍ଦର ଲାଗବା, ଏକଦମ ବଢ଼ିଆ ଲାଗବା। ଯେନ୍ତା ଲୋକ ପିନ୍ଧଲେ ବି ବହୁତ ଭଲ ଲାଗବା। ଆପଣ ଆର୍ ସମ୍ବଲପୁରୀରେ ପିନ୍ଧୁଛନ୍ ବେଲେ ତ ଆଉ ଟିକେ ଭଲ ଲାଗବା। ଇ ପିସଟେ ଦେଖୁନ୍, ପୁରା ତାର କାମ କେନ୍ତା କରାହେଇଛେ ଯେ, ଆର୍ ତାର ଝରାରେ ବି ଦେଖୁନ୍, ଇଥିର ଝରା ବି ଦେଖୁନ୍, ବହୁତ ସୁନ୍ଦର ଲାଗବା। ଆର୍ ପିସ୍ ବି ଦେଖୁନ୍, ପୁରା ଏକ ସେ ଏକ ପିସ୍, ଏକ ସେ ଏକ ଡିଜାଇନରେ। ଇଟା ଖାଲି ମିଲବା ଭାଇ ଆପଣଙ୍କୁ ଶ୍ରୀରିୟା ଫ୍ୟାନ୍ସି ଷ୍ଟୋରରେ। ଏନ୍ତା ଏନ୍ତା କ୍ୱାଲିଟିରେ ଆନିଛୁ। ଦେଖୁନ୍, ଇଟା ଗୁଟେ ବଡ଼ ଚଉଡ଼ା ସାଇଜରେ, ବହୁତ ବଢ଼ିଆ ଲାଗବା ଇ ପିସଟେ ବି। ଇ ପିସ୍ ମାନେ ବହୁତ ବଢ଼ିଆ ବଢ଼ିଆ ଲାଗବା, ରିଜନେବଲ ରେଟରେ ମିଲବା ଆପଣଙ୍କୁ। ଆର୍ ଏବେ ତକ୍ ବି ମୋର ଚ୍ୟାନେଲ କେ ସବସ୍କ୍ରାଇବ ନି କରବା ବେଲେ ସବସ୍କ୍ରାଇବ କରିଦିଅ, କାଏଁ ବେଲେ ଆଗକେ ବହୁତ ବଢ଼ିଆ ବଢ଼ିଆ ଅପଡେଟ ମାନେ ଆସବାର ଅଛେ, ବହୁତ ବଢ଼ିଆ ବଢ଼ିଆ ଭିଡିଓ ମାନେ ଆସବାର ଅଛେ। ଡିଜାଇନ ଦେଖୁନ୍ ଖାଲି, ଏକ ସେ ଏକ ଡିଜାଇନ, ଆପଣ ଆସିକରି ନେଇ ପାରବେ ଶ୍ରୀରିୟା ଫ୍ୟାନ୍ସି ଷ୍ଟୋର ନୁ। ବହୁତ ବଢ଼ିଆ ବଢ଼ିଆ ଆଗକେ କଲେକ୍ସନ ମାନେ ଆସବା, ପୁରା ଆମର ଦୁକାନରେ ସବୁ ସାମାନ ମିଲ ପାରବା ଆପଣ ମାନକୁ। ଆସୁନ୍ ଆର୍ ଦେଖୁନ୍, ସବୁ ଅନଲାଇନରେ ଆପଣ ଅର୍ଡର କରି ପାରବେ, ତଲେ ସ୍କ୍ରିନରେ ନମ୍ବର ଚାଲିଛେ, ବେସ୍।